ନମସ୍କାର ସାଙ୍ଗମାନେ, ଜୟ ମା ସୁରେଶ୍ୱରୀ, ଜୟ ମା ସମଲେଇ। ତ ଆଜିକା ମୁଇଁ ଆପଣମାନଙ୍କୁ ଭିଡ଼ିଓ ଦେଖାମି କି ବର୍ଷା ଦିନେ ପାଲ ଛତୁ କେନ୍ତା କଲେ ଟିକେ ଜହ ଫୁଟସି, ଭଲ୍ ହେସି। ତ ସେ ବିଷୟରେ ମୁଇଁ ଆପଣମାନଙ୍କୁ ଆଜିକା ଦେଖାମି। ତ ଚାଲୁନ୍ ଦେଖମା କାଣା କାଣା କରୁଛେଁ, କେନ୍ତା କାଣା କରୁଛେଁ ଯେ ସବୁ କିଛି ମୁଇଁ ଆପଣମାନଙ୍କୁ ଭିଡ଼ିଓରେ ଦେଖାମି। ତ ଭିଡ଼ିଓକେ ଫାର୍ଷ୍ଟ ଲାଷ୍ଟ ତକ୍ ଦେଖୁନ୍। ତ ଛତୁ ବେଟ୍ ପକାବାର୍ ଲାଗି ପହେଲା ତ ଆମେ କାଢ଼ିଦେମା ବିହନ୍। ତ ଦେଖୁନ୍, ଇଟା ଲୁହାର ଖାଡ଼କି ଗୁଟେ ବିହନ୍ କାଢ଼ୁଛୁଁ ଆମେ। ଆମେ କିନି ବୁତଲ୍ ନାଇଁ ଭାଙ୍ଗୁ, ତ ସେଥିର୍ ଲାଗି ହେନ୍ତା କରି କାଢ଼ସୁଁ। ଆଗରୁ କିନି ବୁତଲ୍ ବି ଭାଙ୍ଗି ଦଉଥିନୁ, ପଛକେ ଇଟା ହେନ୍ତା କାଢ଼ନୁ, ଯେନ୍ତା କାଢ଼ି ହେଲା ଯେନ୍ତା ବୁତଲ୍ ନାଇଁ ଭାଙ୍ଗିନୁ, ହେନ୍ତା କରି କାଢ଼ୁଛୁଁ। ତାରପରେ କିନି ଦେଖୁନ୍, ତିନ୍ ବିଡ଼ା ଦେଇଦେଲେ, ତିନ୍ ବିଡ଼ା ଦେଇକରି କିନି ଇଟା ତାର୍ ଉପରେ ଆମେ ଇଟା ବିହନ୍ ଦେଇ ଦଉଛୁଁ ଦେଖୁନ୍। ଆଉ ଇଟା କିନି ପୁଆଲର୍ କିନି 4 ଆଙ୍ଗୁଲ୍ ଛାନି କରି ଭିତରେ ଦେବେ, କାଏଁକି ନା ବିହନ୍ଟା ଭିତର୍ ସାଇଡ଼୍ ରେ ରହେଲେ ହିଁ ଛତିଟା ଫୁଟସି, ନାଇଁହେଲେ ନାଇଁ ଫୁଟେ। ତ ଦେଖୁନ୍, ଇଟା ମୁଇଁ ଆପଣମାନଙ୍କୁ ସବକୁ ଦେଖେଇ ଦଉଛେଁ କି 4 ଆଙ୍ଗୁଲ୍ ବି ନାପ ବୋଲଛେ, ନାପିକେ ଦେଖେଇ ଦଉଛନ୍। ତାର୍ ଉପରେ କି ଆମେ ଦେଇଦେମା ବେସନ୍। ବେସନ୍ କାଏଁ ଦିଆଯାଏସି ଜାନିଛନ୍ କେଁ? ବେସନ୍ ଦିଆଯାଏସି, ଛତୁର ଖାଦ୍ୟ ବେସନ୍, ଆଉ ଛତୁ ବେଟ୍କେ ଗରମ୍ କରବା, ତ ସେଥିର୍ ଲାଗି ବେସନ୍ ଦିଆଯାଏସି। ତ ଇଟା ଦେଖୁନ୍, ବେସନ୍ ଦେଇ ସାରଲା ପରେ କିନି ଫେର୍ ତିନ୍ ବିଡ଼ା ତା ଉପରେ କିନି ଏନ୍ତା କରି ବିଛେଇ ଦେମା, କେନ୍ତା କି ସେ ସାଇଡ଼୍ ରୁ କିନି ଆମେ ଯେନ୍ ବିହନ୍ ଯେ ଦେଇଛୁଁ, ସେଟା କଭର୍ ହେବା କଥା, ଖାପି ହେବା କଥା, ନାଇଁ ହେଲେ କିନି ଛତୁ ଭଲ୍ ନାଇଁ ହୁଏ। ଦେଖୁନ୍, ଇ ସାଇଡ଼୍ ରୁ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, କେନ୍ତା ପୁରା ଦିଶବାର୍ ନାଇଁ ବିହନ୍ଟା, ହେନ୍ତା କରି ବିଡ଼ାଟା ଦେବେ। ତ ଦେଖୁନ୍, ଇଟା ଏନ୍ତା କରି ଦେଇ ସାରଲା ପରେ ତାପରେ ଫେର୍ ଏନ୍ତା କରି ବେସନ୍ ଆର୍ ସେ ବିହନ୍ଟା ଦେବେ। ଆଉ ଜଣେ ଦୁଇ ଜଣ ଭାଇ ମତେ ପଚରୁଥିଲେ କି ଜରି କେତେ ଦିନ ଖପା ଯାଏସି ଆଉ କେନ୍ତା, କାଏଁ ଚୁନ୍ ଦେସନ୍ ବୋଲିକରି। ତ କେନ୍ତା କରି ବୁତରାସନ୍ ନଡ଼ା ଯେନ୍ ପୁଆଲ୍କେ, କାଏଁ ଚୁନ୍ ଦେସନ୍, କାଣା କରସନ୍ ଯେ, ମୁଇଁ ସେ ଭିଡ଼ିଓ ଆଗରୁ ଗୁଟେ ପୋଷ୍ଟ କରିଛେଁ, ଆପଣମାନେ ଯାଇକରି ଦେଖବେ। ଆଉ ଜରିରଟା ବି କହିଦଉଛେଁ ଆପଣମାନଙ୍କୁ, ଜରି କିନି 6 ଦିନ, 7 ଦିନ ଖପା ଯାଏସି। ମୌସମ୍ ଦେଖିକରି ବର୍ଷା ଦିନ ଦେଖବ, ଯଦି ସେ ତାର୍ ଗ୍ରୋଥଟା ହେଇଥିବା ବେଲେ ଜରି ଅଲଗାବ, ନାଇଁ ହେଲେ 8 ଦିନ ବି ହେଇଯିବା, କେନ୍ଟା 9 ଦିନ ବି ହେଇଯିବା, ଗ୍ୟାରେଣ୍ଟି ନାଇଁନ। ଆଉ କାଣା ଖରା ଦିନେ ବି ଦେଖମୁ, ଯେନ୍ତା ଗ୍ରୋଥ୍ ହେବା କିନି ହେନ୍ତା ଜରି ଅଲଗା ଯାଏସି। ଆଉ ଇଟା ଦେଖୁନ୍, ଦେଇ ସାରଲା ପରେ କିନି ଫେର୍ ଏନ୍ତା କରି ପୁଆଲ୍କେ ଦେଇଦେବେ। ଦେଖୁନ୍, ଏନ୍ତା ସବୁ ଆଗେ ଦେଇଦେବେ। ଆଉ ମୁଇଁ ଯେନ୍ ଜରିର, ଯେନ୍ ଜରି କେନ୍ତା ଖାପୁଛନ୍, କାଣା କରୁଛନ୍ ବୋଲିକି ଭିଡ଼ିଓ ଯେନ୍ ପଚରଉଛନ୍, ମୁଇଁ ସେଥି ଭିଡ଼ିଓରୁ ଆନବାର୍ ଚେଷ୍ଟା କରମି। ଆଉ ଜଣେ ପଚରୁଥିଲେ 7 ଦିନ ପରେ ଯେନ୍ ଖାପସୁଁ, ତାପରେ ଆର୍ ଖପା ପଡ଼ବା କି ନାଇଁ ପଡ଼େ ବୋଲସନ୍। ତ ମୁଇଁ ତ 7 ଦିନ ପରେ କିନି 2-3 ଘଣ୍ଟା ଅଲଗେଇ ଦେସୁଁ, ଫେର୍ ଖାପି ଦେସୁଁ ଜରିଟାକେ। ଆଉ ଯେତେବେଲେ କଢ଼ ଟିକେ ବଡ଼ ବଡ଼ ହେସି, ତାପରେ ଜରିଟା ଅଲଗେଇ ଦେସୁଁ। ଆଉ ଆମେ ଏନ୍ତା ହିଁ କରସୁଁ। ଆଉ ବହୁତ୍ ଲୋକ୍ ଜରି ନାଇଁ ବି ଖାପନ୍ 7 ଦିନ ପରେ। ଆମେ କିନି ଖାପି ଦେସୁଁ, କାଏଁ କରି ନାଇଁ ଅଲଗଉଁ, କଢ଼ ଟିକେ ବଡ଼୍ ହେଲେ ଅଲଗାସୁଁ। ଆଉ ଦେଖୁନ୍, ସବୁ ବିହନ୍, ସବୁ ବେଟ୍ରେ ଯେତେ ଆମେ ଥାକ୍ ନେ ପକାନୁ କେଁ, ଦୁଇ ଥାକ୍ ଯେନ୍ ପକାନୁ, ସେଥିରେ ଆମେ ମଝିରେ ବିହନ୍ ନାଇଁ ଦଉଁ। ଆଉ ଇଥି ଉପରର୍ ଥାକ୍ରେ କିନି ମଝିରେ ବି ବିହନ୍ ଦିଆଯାଏସି, କାଏଁ ଉପରର୍ ଥାକ୍, ତ ସେଥିର୍ଲାଗି ମଝିରେ ବି ବିହନ୍ ଦେଇକରି ଇଟା ଦେଖୁନ୍, ଇଟା ବେସନ୍ ଦଉଛନ୍ ଏନ୍ତା କରି। ଆଉ ଏନ୍ତା କରିକି ପକାସନ୍ ଛତୁ ବେଟ୍। ତାର୍ ଉପରେ କିନି ଗୁଟେ ବିଡ଼ା ବିଛେଇ ଦେମା, ଖୁଲମା ଗୁଟେ ହଉ କି ଦୁଇଟା ଦେଖିକରି। ଯଦି ବଡ଼୍ ବିଡ଼ା ହେଇଥିବା କିନି ତ ଗୁଟେ ବିଛେଇ ଦେଲେ ବି ଚଲବା, ଆଉ ସାନ୍ ବିଡ଼ା ହେଇଥିଲେ କିନି ଦୁଇ ବିଡ଼ା ବି ବିଛାଲେ ଚଲବା। ତ ଦେଖୁନ୍, ଇଟା ଏନ୍ତା କରି ଇଟା ଆମେ ବିଛେଇ ଦେମା ଇହାଦେ। ତ ଇଟା ଦେଖୁନ୍, ପୁରା ଦେଖୁନ୍, ଇଟା ସୁନ୍ଦର କରି ଇଟା ହେଇଗଲା ପୁରା ଛତୁ ବେଟ୍ ରେଡି। ତାପରେ କି ଏନ୍ତା ହାତେ ଟିକେ କିନି ଜାକି ଜାକି ଦେମା, କାହିଁକି ନା ଭଲ୍ ହେସି ଜାକି ଦେଲେ, ନାହେଲେ ପୁରା ଏଥିରେ ଭଲ୍ ନାଇଁ ହୁଏ। ଜାକି ଜାକି କରି ହାତ୍କେ ସ୍ପ୍ରେ କରି କରି ରଖମା, ଏନ୍ତା ଜାକି ଜାକି ଦେମା। ତାପରେ କିନି ଜରି କଭର୍ କରିଦେମା। ଦେଖୁନ୍, ଇଟା ସବୁ ବେଟ୍ ପକେଇ ସାରିଲୁନ। ଆର୍ ଜରି କଭର୍ କଲା ଭିଡ଼ିଓ କିନି ମୁଇଁ ନାଇଁ ବନେଇନ, ଏନ୍ତା ଟାଇମ୍ ନାଇଁ ହେଲା କିନି କାମ୍ କଲା କି ଜରି କଭର୍ କଲା। ତ ସେଟା ଦେଖୁନ୍, ଜରି କଭର୍ କରା ହେଇଛେ। ତାପରେ କିନି 7 ଦିନ 8 ଦିନ ଗଲା ପରେ ଇଟା ଦେଖୁନ୍, ଜାଲି ମାରିଲାନ। ଦେଖୁନ୍, ଇଟା ଇ ବେଟ୍ଟା କିନି 7 ଦିନ 8 ଦିନ ହେଇଗଲାନ ଜାଲି ମାରିଛେ। ଆପଣଙ୍କୁ ଆଉ ଗୁଟେ ବେଟ୍ ଦେଖାମି, ଯେନ୍ଟା କି 10 ଦିନ ହେଲା, 10 ଦିନ ହେଇଗଲାନ ବେଟ୍ଟା। ଆଉ ଆପଣଙ୍କୁ ଦେଖଉଛେଁ, ଦେଖୁନ୍, ଇଟା କିନି 10 ଦିନ ହେଲା ଦିନ, 10 ଦିନ ହେଇଗଲାନ ବେଟ୍ ପକାଲାଟା। ତ ଏଥିରେ ଦେଖୁନ୍, କେନ୍ତା କଢ଼ ମାନେ ଅଧା ଛୋଟ୍ ଛୋଟ୍, ଅଧା ବଡ଼୍ ବଡ଼୍ ହେଲା, ବହୁତ ସାରା ବି ହେଇଛେ। ଆଉ ବହୁତେ ଜାଲି। ତ ଦେଖୁନ୍, ଇଟା ବହୁତ ସାରା ଏନ୍ତା କରୁଛେ, ସେଫାଲେ ବି ହେଇଛେ, ଇଫାଲେ ବି ହେଇଛେ, ଆଉ ଏନ୍ତା ହିଁ ହେସି। ତାରପରେ କିନି ଦେଖୁନ୍, 12-13 ଦିନର ଭିଡ଼ିଓ ଇଟା, ବେଟ୍ ପକାଲାଟା। ଦେଖୁନ୍, 12-13 ଦିନର ବେଟ୍ ପକାଇଛନ୍ କିନି, ଇଟା ଏନ୍ତା ହେଇଛେ କଢ଼ ମାନେ ଦେଖୁନ୍। ଆଉ ଇଟା ସବୁ କିନି କାଲକେ ଇଟା ସକାଲୁ ଫୁଟବା। ଇଟା ମୁଇଁ ସନ୍ଧ୍ୟା ଟାଇମ୍ରେ ଭିଡ଼ିଓ ବନଉଛେଁ। ଆଉ ସନ୍ଧ୍ୟାରେ କିନି ସବୁ ଏନ୍ତା ଏନ୍ତା ହେଇଥିଲା ଛତି କଢ଼ ମାନେ ସୁନ୍ଦର ସୁନ୍ଦର ହେଇଥିଲା। ତ ଆପଣମାନଙ୍କୁ ଜରି ମାନେ ଦେଖୁନ୍, ଟିକେ ଟିକେ ଦେଖେଇ ଦଉଛେଁ ଟିକେ ଆପଣମାନଙ୍କୁ। ଆଉ ଏନ୍ତା କରି ଛତି ଫୁଟସି। ଆଉ ଆପଣମାନେ କିନି ଛତୁ ବିଷୟରେ କିଛି କିଛି ଜାନବାକେ ଚାହୁଁଛନ୍ ତ ମତେ କମେଣ୍ଟ କରବେ। ମୁଇଁ ସେ ବିଷୟରେ କିଛି କିଛି ମୁଇଁ ବି କିଛି ଭିଡ଼ିଓ ଆନବାକେ ଚେଷ୍ଟା କରମି। ଯେନ୍ ବିଷୟରେ ଆପଣମାନେ କମେଣ୍ଟ କରବେ, ସେ ବିଷୟରେ ମୁଇଁ ଭିଡ଼ିଓ ଆନବାକେ ଚେଷ୍ଟା କରମି। ଆଉ ଆଗକେ ମୁଇଁ କାଣା ଭଏସ୍ ଦେମି, ଆପଣମାନେ ଦେଖୁନ୍ କେନ୍ତା କେନ୍ତା ଛତି ହେଇଛେ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍ ଟେ କରବେ। ଆଉ କମେଣ୍ଟ କରବେ। ଆଉ ଆପଣମାନଙ୍କର ସାଙ୍ଗମାନଙ୍କର ସାଙ୍ଗେ, ଫ୍ୟାମିଲି ମେମ୍ବରଙ୍କ ସାଙ୍ଗେ ମୋର୍ ଭିଡିଓକେ ସେୟାର କରବେ। ରଖୁଛେଁ, ବାଏ ବାଏ।